ଜୟ ମା ସମଲେଶ୍ୱରୀ, ସବକୁ ମୋର୍ ଜୁହାର। ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଖାନା ଖଜାନାରେ। ଆଜି ଆମେ ପନସ୍ ତରକାରୀ ବନାମା। ପନସ୍ ଆଲୁର୍ ଝୋଲ୍ ପୁରା ମାଂସ ଭଲିଆ ଟେଷ୍ଟି ବହୁତ ଆଉ ବହୁତ ଇଜି। କାଣା ସବୁ ସାମଗ୍ରୀ ଦରକାର, ମୁଇଁ ଦେଖେଇ ଦଉଛେଁ। ମୁଇଁ ନେଇଛେଁ 250 ଗ୍ରାମ ପନସ୍। ପନସ୍‌କେ ଦେଖ, ମୁଇଁ ସିଝେଇ ଦେଲି। ପନସ୍‌କେ ମୁଇଁ ଛୋଟ୍ ଛୋଟ୍ କାଟିଛେଁ। 200 ଗ୍ରାମର ମୁଇଁ ଆଲୁ ନେଇଛେଁ ଚାରିଟା ଭଲିଆ। ପନସ୍ ଆଲୁକେ ମୁଇଁ ଏକା ସାଙ୍ଗେ ସିଝେଇ ଦଉଛେଁ। ସିଝିଗଲା ଆମର୍ ପନସ୍। ଦେଖୁନ୍, ପନସ୍‌ରେ ମୁଇଁ ବଡ଼୍ ବଡ଼୍ 2 ଚାମଚ କର୍ଣ୍ଣଫ୍ଲୋର୍, ଟିକେ ଭଲିଆ ନୁନ୍ ଆର୍ ଅଧା ଚାମଚ ମୁଇଁ ହଲ୍ଦି ପାଉଡର୍ ଦେଇକିନା ମେରିନେଟ୍ କରିଦଉଛେଁ 10 ମିନିଟ୍ ଲାଗି। ତା ବାଦେ ମୁଇଁ ତେଲ୍ ଗରମ କରିଦେଲି। ତେଲ୍ ଗରମ ହେଲା ପରେ ପନସ୍‌କେ ମୁଇଁ ଗୁଟି ଗୁଟି କିନା ଦେଇ ଦଉଛେଁ। 2 ମିନିଟ୍ ଫ୍ରାଏ କରବା ଆମେ ଲାଲ୍ ହେବାର୍ ତକ୍। ଲାଲ୍ ହେଲା ପରେ ଆମେ ତରକାରୀ ବନାମା। ଥରେ ଏନ୍ତା ପନସ୍‌କେ ଭାଜିକିନା ତରକାରୀ ବନାଉନ୍, ବହୁତ ଭଲ୍ ଲାଗ୍ବା। ସାଇଡ୍ ସାଇଡ୍‌ରେ ମୁଇଁ ଟିକେ ତେଲ୍ ଦେଇ ଦଉଛେଁ। 2 ମିନିଟ୍ ପରେ ମୁଇଁ ପାତିଆରେ ଲେହେଟେଇ ଦେବି। ଯିଏ ବି ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ପ୍ଲିଜ୍ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ଦେଖୁନ୍, ରେଡି ହେଇଗଲା ଆମର୍ ପନସ୍ ଭଜା। ଥରେ ଏନ୍ତା ପନସ୍ ଭାଜିକିନା ତରକାରୀ କରନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଭଜା ରେଡି ହେଇଗଲା। ଦେଖୁନ୍, ଏନ୍ତା ସାଧା ଖାଇଲେ ବି ପଖାଲ୍ ସାଙ୍ଗେ ବହୁତ ଭଲ୍ ଲାଗ୍ବା। ଆମେ ପନସ୍ ଭଜାକେ ତରକାରୀ କର୍ମା। ନେକ୍ସଟ ପ୍ରୋସେସ୍ କର୍ମା। ମୁଇଁ ବଟା ମସଲା ଲାଗି ବଡ଼୍ ପିଆଜ୍ ଗୁଟେ, ଲେସୁନ୍, ଅଦା, 2ଟା ବଡ଼୍ ଚାମଚ ଜିରା, ଧନିଆ ମୁଇଁ ପେଷ୍ଟ କରିଦେଇଛେଁ। ତେଲ୍ ମୋର୍ ଗରମ ହେଇଗଲା। ତେଲ୍ ଗରମ ହେଲା ପରେ ଦୁଇଟା ତେଜ୍ ପତର୍ ଆର୍ ବଟା ମସଲା ଦେଇ ଦଉଛେଁ ଆର୍ ହଲ୍ଦି ଟିକେ। ମାଂସ ଭଲିଆ ଆମେ ରାନ୍ଧମା ଯେ ବେଶୀ ମସଲା ଦଉଛେଁ। ବେଶୀ ମସଲା ଦେଲେ ଆମର୍ ପଣସ୍ ତରକାରୀ ବହୁତ ଭଲ୍ ଲାଗ୍ସି। 5 ମିନିଟ୍ ଭଲିଆ ମୁଇଁ କଷିଦେବି। ଦେଖୁନ୍, ଆମର୍ ମସଲା ଲାଲ୍ ହେଇ ଆସ୍ଲାନ। ତେଲ୍ ଛାଡ଼ିଗଲେ ଜାନିଯିବେ କି ମସଲା ଆମର୍ ହେଇଗଲା ବୋଲି। ମୁଇଁ ଗୁଟେ ଟମାଟର୍ ଦେଇ ଦଉଛେଁ। ଟମାଟର୍ ଆପଣ ଗ୍ରାଇଣ୍ଡିଙ୍ଗ କରି ଦେଇପାରନ୍, ମସଲା ଗ୍ରେଭି ହେବାର୍ ଲାଗି। ମୁଇଁ ଗୁଟେ ଦେଲି। ମସଲା ଦେଖୁନ୍ ହେଇଗଲା। ମସଲା ହେଇଗଲା ପରେ ମୁଇଁ ଭାଜିଥିଲି ପଣସ୍‌କେ ଆଲୁ ଦେଇ ଦଉଛେଁ। 2 ମିନିଟ୍ କଷିଦେବି ସବୁକେ ମିଶେଇ କରି। ତାର୍ ଉପରେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆପଣମାନେ ଗରମ ପାଣି ଦେବେ। ଗରମ ପାଣି ଦେଲେ ଏଖା ଆମର୍ ପଣସ୍ ତରକାରୀ ବହୁତ ଭଲ୍ ଲାଗ୍ସି। ଯିଏ ବି ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍। ମୋର୍ ରେସିପି ମାନେ କେନ୍ତା ହଉଛେ, ପ୍ଲିଜ୍ ମତେ କମେଣ୍ଟ କରବେ। ମୋର୍ ଚ୍ୟାନେଲ୍‌କେ ସପୋର୍ଟ କରନ୍। 10 ମିନିଟ୍ ପରେ ଆମର୍ ହେଇଯିବା ଦେଖୁନ୍ ପଣସ୍ ଆଲୁର୍ ଝୋଲ୍। ବହୁତ ହି ଟେଷ୍ଟି, ବହୁତ ହି ସିମ୍ପଲ୍। ମୋର୍ ଭଲିଆ ଥରେ ଏନ୍ତା ରେସିପି ଟ୍ରାଏ କରନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଦେଖୁନ୍, ରେଡି ହେଇଗଲା ଆମର୍ ପଣସ୍ ତରକାରୀ। ଦେଖୁନ୍, ପୁରା ମାଂସ ଭଲିଆ ଦିଶୁଛେ। ଆପଣମାନେ ଥରେ ଏନ୍ତା ପ୍ଲିଜ୍ ଟ୍ରାଏ କରବେ।